କ୍ୟାସ୍ ଅନ୍ ଡେଲିଭରି ନାଇଁନ। ସବ୍ ଇଏ କରବେ ଆମକୁ ସ୍କ୍ରିନଶଟ ମାରିକିରି, ତାର ଫୁଲ୍ ଫଟୋ ପାଇବେ। ଫୁଲ୍ ଫଟୋ ପାଇଲା ପରେ ଯଦି ଚଏସ୍ ହେଲା, ଆଡ୍ରେସ୍ ଦେବେ। ଆଡ୍ରେସ୍ ଦେବେ, ତାପରେ ଫୋନପେ କରବେ ପହଲା। ପେମେଣ୍ଟ କରବେ। ପେମେଣ୍ଟ ତାପରେ ପଠା ହେବା। ପଠା ହେବା। କେତେ ଦିନ ଭିତରେ ପହଞ୍ଚବା ଓଡ଼ିଶା? ଓଡ଼ିଶା ଭିତରେ 3 ଦିନ ଭିତରେ ଶାଢ଼ୀ ପାଇବେ। ସାଇନିଂ ଆସବା ପୁରା ଶାଢ଼ୀଟା ଦେଖୁନ୍, ପୁରା ସାଇନିଂ ଆସବା, ବହୁତ ସୁନ୍ଦର ଲାଗବା ଶାଢ଼ୀ। ପୁରା ଦେହଟା ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର କଲର ଡିଜାଇନ ସାଙ୍ଗେ ମିଲୁଛେ ଶାଢ଼ୀ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଆଞ୍ଚଲ, ବହୁତ ବଢ଼ିଆ ଅଛେ, ଖୁଶ ହେଇଯିବେ ଆପଣମାନେ। ଏ ସବୁ ଶାଢ଼ୀ ଖୁଲିକି ଟଙ୍କାରେ ପାଇଯିବେ ଆପଣମାନେ। ବୋଇଲେ କେନ୍ତି ଲାଗବା ଶାଢ଼ୀ ଦେଖୁନ୍। ଖୁଲିକିରି ଦେଖୁନ୍ କେନ୍ତା ଲାଗବା। କେନ୍ତି ଶାଢ଼ୀ ଲାଗୁଛେ ଦେଖୁନ୍। ଏହା ଆସୁଛେ ଦେଖୁନ୍, ଆଞ୍ଚଲ ବି ବହୁତ କାମରେ ମିଲି ଯାଉଛେ ପୁରା। ଯାର ପାଖେ ପଇସା ସାଙ୍ଗେ ସାଙ୍ଗେ ତ ନାଇଁ ହୁଏ, ହଁ, ମୋବାଇଲରେ ଫଟୋ ଦେବେ, ଫଟୋ ଇଏ ପାଇଯିବେ ତ ପୁରା ଫୁଲ୍ ଫଟୋ। 500 ଟଙ୍କା ଆଡଭାନ୍ସ ଦେଇକି ବୁକିଂ ବି କରିପାରବେ। ଆଚ୍ଛା। ରଖେଇ ବି ପାରବେ। ରଖେଇ ପାରବେ। 4 ଦିନ, 6 ଦିନ ପରେ। 10 ଦିନ ପରେ ବି ଆମେ ଇଏ କରମୁ, ହଁ, ଟାକି ପାରମୁ, ରଖେଇ ବି ପାରବେ 500 ଟଙ୍କା ଦେଇକିରି। ଆଚ୍ଛା, ବହୁତ ବହୁତ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ହୀରାକୁଦ ବ୍ଲଗର ୟୁଟ୍ୟୁବ୍ ଚ୍ୟାନେଲରେ। ଆଜକା ଆମର ସାଙ୍ଗେ ଜୁଡ଼ିଛନ୍ ବୁଲୁ ମେହେର ବାବୁ, ଭବାନୀ ଶଙ୍କର ମେହେର, ସମ୍ବଲପୁର ବଡ଼ବଜାର କୁଷ୍ଟାପଡ଼ାନୁ। ଦେଖୁନ୍, ଶାଢ଼ୀର କଲେକ୍ସନ୍ ଦେଖୁନ୍, କେତେ ବତରେ ଆସିଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ବିହାଘର ଆସିଗଲାନ, ବିହାଘର ଲାଗିଗଲାନ। ତ ଅଫର୍ କିଛି ରଖିଛନ୍ କି ବୁଲୁ ଭାଇ? ଅଫର୍ ବୋଇଲେ ଗୁଟେ ଗୁଟେ ଶାଢ଼ୀରେ, ବଡ଼ ଶାଢ଼ୀରେ 500 ଟଙ୍କା ଲେସ୍ ଅଛେ। ଆଚ୍ଛା, ବଡ଼ ବଡ଼ ଶାଢ଼ୀରେ 500 ଟଙ୍କା ଲେଖା ଲେସ୍ ଅଛେ। ସେ ଶାଢ଼ୀ ଇଟା ମାନେ ନାଇଁ ଭାବୁନ୍, 500 ଟଙ୍କା ଯେନ୍ ଲେସ୍ ଅଛେ, ଯେନ୍ଟା 8000 ଥିଲା, ଇହାଦେ 7500 ଷ୍ଟିକର ଅଛେ। ଇ 7500ରୁ ଫେର୍ 500 ଟଙ୍କା ଡିସକାଉଣ୍ଟ, ଇଟା ନାଇଁ ଭାବୁନ୍। ହଁ, ମାନେ ଯେନ୍ ଶାଢ଼ୀ ମାନେ ଆପଣମାନେ 8000ରେ ମିଲୁଥିଲା, ଆପଣମାନଙ୍କୁ 8000ରେ ମିଲୁଥିଲା କିଛି ଦିନ ଆଗରୁ, ସେଇ ଶାଢ଼ୀ ମାନେ 7500 ଲେଖା ପାଇପାରବେ ଆପଣମାନେ। ଆଉ 7500ର ଷ୍ଟିକର ବି ଲାଗିଛେ। ହଁ। ଯେନ୍ଟା ଷ୍ଟିକରରେ ପ୍ରାଇସ୍ ଅଛେ, ସେଇ ପ୍ରାଇସ୍ରେ ମିଲବା ଆପଣମାନଙ୍କୁ। ଆପଣମାନେ ଦେଖିଥିବେ କିଛି ଦିନ ଆଗରୁ କେତେ କଲେକ୍ସନ୍ ଥିଲା, ଇଥର ଦେଖୁନ୍ ବିହାଘର ଲାଗି କେତେ କଲେକ୍ସନ୍ ଆସିଛେ। ଆପଣମାନେ ଦେଖି ପକଉନ୍, ପୁରା କେତେଟା ଥାପି ଅଛେ ଦେଖୁନ୍, କମ୍ 5-5 ଫୁଟ ହାଇଟ୍ରେ ଦେଖୁନ୍ ଶାଢ଼ୀ ମାନେ ଅଛେ, ଅନା ହେଇଛେ ଦେଖୁନ୍। ତ ଆଜି ଦେଖମା ବୁଲୁ ଭାଇ ତାଙ୍କର କଲେକ୍ସନ୍ କାଣା ନେଇକରି ଆସିଛନ୍, କେତେନୁ ଦେଖଉଛନ୍। ଆପଣମାନେ ଭିଡ଼ିଓରେ ଥାଉନ୍ ଆଉ ସବୁ କିଛି ଦେଖବାର୍ ଲାଗି ମିଲବା। ଆଉ ଭିଡ଼ିଓଟା ଭଲ୍ ଲାଗଲେ ଆପଣମାନେ ଲାଇକ୍, କମେଣ୍ଟ, ସେୟାର କରିଦେବେ। କେତେନୁ ଦେଖମା ବୁଲୁ ଭାଇ? ଆଜି ଦେଖମା ସମ୍ବଲପୁରୀ ଶାଢ଼ୀ 3000, 3500ନୁ ନେଇକରି ଦେଖମା। ଆଚ୍ଛା, 3000, 3500ନୁ ଆଗକେ ଦେଖବାର୍ ଲାଗି ମିଲବା। ଛୋଟ ଛୋଟ ଶାଢ଼ୀ ସବୁବେଲେ ତ ଦେଖୁଛନ୍, କମ୍ ରେଟ୍ର ଶାଢ଼ୀ ସବୁବେଲେ ଦେଖୁଛନ୍ ଆପଣମାନେ। ଆସବେ ଘରକେ ବୋଇଲେ, ଭିଜିଟ୍ କରବେ ବୋଇଲେ ସବୁ ଶାଢ଼ୀ ମିଲିଯିବା ଆପଣମାନଙ୍କୁ। ଇ ଶାଢ଼ୀ ଇଆଡ଼େ ବି ଅଛେ, 700, 800, 1000, 1200ର ରେଞ୍ଜର ବି ଅଛେ। ଏ ସବୁ ଦେଖିଛନ୍ ଆପଣମାନେ, ତ ଆପଣମାନେ ଦେଖୁନ୍ ଷ୍ଟକ୍ ବଢ଼ି ଯାଇଛେ, ଆପଣମାନେ ଆସିକରି ନଉନ୍। ଶନିବାର, ରବିବାର, ସୋମବାର, ମଙ୍ଗଳବାର ତକ୍ ଆସଲେ ବି ଆପଣମାନଙ୍କୁ ଶାଢ଼ୀର ଷ୍ଟକ୍ ମିଲିଯିବା। ସକାଳର 8ରୁ ରାତି 8। ସକାଳ 8ରୁ ରାତି 8 ଟାଇମିଂ ହେ। ଆଉ ଦେଖୁନ୍, କଟନ୍ ଶାଢ଼ୀ ବି ଦେଖୁନ୍ ଭରପୁର ମାତ୍ରାରେ ବି ଅଛେ, ନେଇପାରବେ। ବକ୍ସ ବାଲା, ଡବା ବାଲା ଶାଢ଼ୀ ବି ଅଛେ, ନେଇପାରବେ ଆପଣମାନେ। ଦେଖୁନ୍। ଦେଖମା ଆଜି। ଏଇଟା ଦେଖୁନ୍, 3500 ଟଙ୍କାର ୱିଥ୍ ବ୍ଲାଉଜ୍ ପିସ୍। ଏଇ ସବୁ ବ୍ଲାଉଜ୍ ପିସ୍ରେ ଦେଖାମା। ହଁ, ସବୁ ବ୍ଲାଉଜ୍ ପିସ୍ ବାଲା ଶାଢ଼ୀ। ହଁ, ଏଇଟା 3500। ଏଇଟା ଗୋଟେ 3600। ଦେଖୁନ୍, 3500, 3600 ରେଞ୍ଜରେ ବ୍ଲାଉଜ୍ ପିସ୍ ବାଲା ମିଲିଯିବା। ସବୁ ଶାଢ଼ୀରେ ବ୍ଲାଉଜ୍ ପିସ୍ ପାଇବେ ଆପଣମାନେ। ଏଇଟା ଗୋଟେ ଦେଖୁନ୍, 3500 ଟଙ୍କା। ଦେଖୁନ୍। With blouse piece. ମନ୍ଦିର ଡିଜାଇନ, ଲକ୍ଷ୍ମୀଙ୍କର ଡିଜାଇନ, 3500 ଟଙ୍କାରେ ମିଲବା। ଆଉ ବ୍ଲାଉଜ୍ ପିସ୍ ସାଙ୍ଗେ ମିଲିଯିବା ଆପଣମାନଙ୍କୁ। ଯେନ୍ଟା ଏକ୍ସଟ୍ରା ଅଛେ ଆମେ ଅଲଗେ ଦଉଛୁଁ, ଦେଖୁନ୍, ଯେନ୍ଟା ଡବଲ୍ ପିସ୍ ଅଛେ ଆମେ ଅଲଗେ ଦଉଛୁଁ, ଖାଲି ଶାଢ଼ୀ ହିଁ ଦେଖାମୁ ଆପଣମାନଙ୍କୁ, ଦେଖୁନ୍। ଏଇଟା ଗୋଟେ ଘର ଡିଜାଇନ। ଘର ଡିଜାଇନ। 3500 ଟଙ୍କା। ଦେଖୁନ୍, 3500 ଟଙ୍କାରେ ମିଲବା ଏଇ କଲର ମାନେ ଦେଖୁନ୍ କେତେଟା ଆସିଛେ। ଦେଖୁନ୍, ଏକ, ଦୁଇ, ତିନ୍, ଚାରଟା କଲର ଅଛେ। ଚାରଟା କଲର ଅଛେ, ଆପଣମାନେ ନେଇପାରବେ ଆସିକରି ବିହାଘର ଲାଗି ଯୁଡ଼ା ଯୁଡ଼ା ବି ନେଇପାରବେ। ଯୁଡ଼ି ଯୁଡ଼ି ଅଛେ। ଏଇଟା ଗୋଟେ 3500 ୱିଥ୍ ବ୍ଲାଉଜ୍ ପିସ୍। ଦେଖୁନ୍, ମାଛ ଡିଜାଇନରେ ଅଛେ। ଆଉ ବର୍ଡର ଦେଖୁନ୍, ବାଇଗିନୀ କଲରରେ ବର୍ଡର ଅଛେ, ଦେଖୁନ୍, ପର୍ପଲ କଲର ବର୍ଡର। ଆଞ୍ଚଲ ଦେଖୁନ୍, 3500 ଟଙ୍କିଆ ଶାଢ଼ୀ ହେଲେ ବି ଦେଖୁନ୍, ଆଞ୍ଚଲଟା 4500 ଟଙ୍କିଆ ଶାଢ଼ୀ ଲେଖେ ଆଞ୍ଚଲ ମିଲି ଯାଉଛେ ଆପଣମାନଙ୍କୁ। ଦେଖୁନ୍, ଶାଢ଼ୀଟା ପୁରା ବହୁତ ବଢ଼ିଆ ଅଛେ, ସପ୍ଟା ଡିଜାଇନ ବି ଅଛେ, ମାଛ ଡିଜାଇନ ବି ଅଛେ, ଚକ୍ର ବି ଅଛେ, ପଦମ ଫୁଲ ବି ଅଛେ। ଏଇଟା ଗୋଟେ 3300 ଟଙ୍କା। ଦେଖୁନ୍, ଶଙ୍ଖ ଡିଜାଇନ, ମୟୂର ଡିଜାଇନ, ମୟୂର ପରଭା ଡିଜାଇନ ଦେଖୁନ୍, 3300 ଟଙ୍କାରେ ମିଲିଯିବା ଆପଣମାନଙ୍କୁ। ଏଟା ତିନିଟା କଲର ଆଭେଲେବଲ୍ ଅଛେ। ତିନିଟା କଲର ନାଇଁ? ତିନିଟା କଲର, ମେରୁନ୍, କଫି ଆଉ ଅରେଞ୍ଜ। ଦେଖୁନ୍, ତିନିଟା କଲର ଆଭେଲେବଲ୍ ଅଛେ। ଦେଖୁନ୍, ବର୍ଡର ବି। ଦାମ ହଉଛେ 3300। 3300 ଟଙ୍କାରେ ବ୍ଲାଉଜ ପିସ୍ ସାଙ୍ଗେ ପାଇ ଯାଉଛନ୍ ଆପଣମାନେ। ଏଇଟା ଗୋଟେ ବ୍ଲାଉଜ ପିସ୍ ବାଲା, 3200 ଟଙ୍କା। ଦେଖୁନ୍, 3200 ଟଙ୍କାରେ ଟେରାକୋଟା ଡିଜାଇନ ଦେଖୁନ୍, 3200 ଟଙ୍କାରେ ପାଇଯିବେ ଆପଣ। ସବ୍ ଯୁଡ଼ି ଯୁଡ଼ି ଏତି ଆସବା, ଗୁଟେ ନାଇଁ, ଯୁଡ଼ି ଯୁଡ଼ି ଆସବା, ଗୁଟେ ରଖୁଛୁ, ଗୁଟେ ରଖୁଛୁ। ଯୁଡ଼ି ଯୁଡ଼ି ବ୍ଲାଉଜ ପିସ୍ ଶାଢ଼ୀ ଆଜି ଦେଖମା। ଦେଖୁନ୍, ଭାଇଙ୍କର ନୁ ସବୁ। 3200। 3200, ସବୁ ବ୍ଲାଉଜ ପିସ୍ ମିଲିଯିବା ସବୁ ଶାଢ଼ୀରେ। ଏଇଟା ଗୋଟେ ଦେଖୁନ୍, ଡିଜାଇନ କେନ୍ତି ଲାଗୁଛି। ଏଇଟା ବି 3200 ଟଙ୍କା। With blouse piece. ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲ, ସୁନ୍ଦର ଆଞ୍ଚଲ ସାଙ୍ଗେ ମିଲି ଯାଉଛେ। ଦେହଟା ବି ଦେଖୁନ୍, ମାନେ ତିନ୍ ଭାଗ ଡିଜାଇନରେ ଅଛେ। ଦେଖୁନ୍, ତିନ୍ ଭାଗ ଚାର୍ ଭାଗ ଡିଜାଇନରେ ମିଲି ଯାଉଛେ। ଆମେ 3500ରୁ ଉପରକେ ବଢ଼ୁଛୁ ଆମେ ଶାଢ଼ୀ ଦେଖାବାର୍ ଲାଗି। ଥାନ୍ ଡିଜାଇନ ଅଛେ। ଯେନ୍ ସପ୍ତା ଶାଢ଼ୀରେ, ହଁ, 4500 ଏଇଟା? 4500। ଦେଖୁନ୍, 4500ରେ ମିଲିଯିବା। ଯେନ୍ ଯୁଡ଼େ କଲର ଆଭେଲେବଲ୍ ଅଛେ। ଇଥିରେ ବ୍ଲାଉଜ ପିସ୍ ନାଇଁ ଆସେ, ସପ୍ତା ଶାଢ଼ୀ ବ୍ଲାଉଜ ପିସ୍ ଘରେ ଆଭେଲେବଲ୍ ଅଛେ, ଆସିକରି ନେଇ ପାରବେ। ଡିଜାଇନ ଏଥର ଆସବା, 3500 ଟଙ୍କା। ଦେଖୁନ୍, ଥାନ୍ ଡିଜାଇନ 3500 ଟଙ୍କାରେ। With blouse piece. Multi colour ନାଇଁ? Multi colour. Blouse piece ସାଙ୍ଗେ ମିଲିଯିବା। ସପ୍ତା ଶାଢ଼ୀ ମାନକେ ପ୍ରାୟ ନାଇଁ ଆସେ ବ୍ଲାଉଜ ପିସ୍, ତ ଆପଣମାନକୁ ଇନୁ ମିଲିଯିବା। 3500 ଟଙ୍କା। ଏଟା ବି 35? 35। ଦେଖୁନ୍, 3500। ଇତାର ଦୁଇଟା ଭେରାଇଟି ଆସି ନା, ଗୁଟେ ବର୍ଡର ବାଲା ଆସି ନା? ଗୁଟେ ବର୍ଡର ବାଲା, ବର୍ଡର ବାଲା ବି ଦେଖମା। ବର୍ଡର ବାଲା ବି ଅଛେ କହୁଛନ୍। ଦେଖୁନ୍, ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। 3800। 3800 ଟଙ୍କା, ଦେଖୁନ୍। ଯୋଡ଼େ କଲର ଆଭେଲେବଲ୍ ଅଛେ। ଏଟା ବି 3800 ନାଇଁ? 3800। ଦେଖୁନ୍, ଇ ଶାଢ଼ୀଟା ବି ଆପଣମାନଙ୍କୁ 3800 ଟଙ୍କାରେ ମିଲିଯିବା। ହଁ, ଯଦି ଆଉ ଗୁଟେ ଜିନିଷ ଆପଣମାନଙ୍କୁ ଫଟୋ ଦରକାର, ତ ଭାଇଙ୍କରନୁ ସ୍କ୍ରିନଶଟ୍, ଭାଇଙ୍କର ନିକେ ସ୍କ୍ରିନଶଟ୍ ପଠାଲେ ଫୁଲ୍ ଫଟୋ ମିଲିଯିବା। ମିଲିଯିବା। ଦେଖୁନ୍, ନୂଆ କଲର, ନୂଆ ଡିଜାଇନ, ଅଫିସିଆଲ ପ୍ୟାଟର୍ନରେ। 3600 ଟଙ୍କା। ବର୍ଡର ଦେଖୁନ୍, 3600 ଟଙ୍କାରେ ମିଲବା, ଆଞ୍ଚଲ। କପଡ଼ା ପୁରା 120, 120, ଯେତେ ଶାଢ଼ୀ ଯେନ୍ ଦେଖା ହଉଛେ। ଯେତ୍କି ଶାଢ଼ୀ ଦେଖା ହଉଛେ, ସବୁ 120 ଆଏ। ଦେଖୁନ୍। 3600 ଟଙ୍କା ୱିଥ୍ ବ୍ଲାଉଜ ପିସ୍। ସବୁ 120, 120 ଶାଢ଼ୀ ବ୍ଲାଉଜ ପିସ୍ ବାଲା ନେଇକିରି ଆଇଛନ୍ ଆପଣମାନଙ୍କର ଲାଗି। 3300 ଟଙ୍କାରେ। 3300? 3300 ଟଙ୍କା। ଦେଖୁନ୍, 3300ରେ ଶାଢ଼ୀ ଦେଖୁନ୍। କେନ୍ତି ଲାଗୁଛେ କପଡ଼ା ଦେଖୁନ୍। ବହୁତ ବଢ଼ିଆ ଲାଗ୍ବା କପଡ଼ା, କଲରଟା ମାନେ ବହୁତ ବଢ଼ିଆ ଅଛେ। ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ମିଲିଯିବା ଆପଣମାନକୁ। ପୁରା ଦେହଟାକେ ଦେଖିଦଉନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀ ଯେ। 3300 ଟଙ୍କା। ଏଇଟା ଗୋଟେ 3300। ଦେଖୁନ୍, ସବୁ ନୂଆ ନୂଆ ଭେରାଇଟି ଦେଖା ହଉଛେ ଆପଣମାନକୁ, ଦେଖୁନ୍। ଏଟାର ଯୁଡ଼େ କଲର ଆଭେଲେବଲ୍ ଅଛେ। ଆଘ ମିଲୁଥିଲା ଏନ୍ତା ଫିର୍ ପ୍ଲେନ୍ ଶାଢ଼ୀ ମିଲୁଥିଲା। ଇହାଚିନି ଦେଖୁନ୍, ଦେହରେ ବି ଠିକଡ଼ି ବୁଟି ଟାଇପର। କପଡ଼ା ପୁରା ଫାଇନ୍, ହେନ୍ତି ନାଇନ କପଡ଼ା ଇଏ ଖଦଡ଼, ପୁରା ଫାଇନ୍ ସୂତା ଏ। ଠିକଡ଼ି ବୁଟି ଟାଇପର ଡିଜାଇନ ବି ଦେଇଛନ୍, କପଡ଼ା ସତକେ ସତ୍ ପୁରା ଫାଇନ୍ ଅଛେ। 3300। 3300 ଟଙ୍କାରେ ମିଲୁଛେ ଆପଣମାନଙ୍କୁ। ଏଟା ଗୋଟେ 3500 ଟଙ୍କା। ଦେଖୁନ୍, ଟେରାକୋଟାର ଦେଖୁନ୍, ଅଲଗା ଅଲଗା ଟାଇପର ଡିଜାଇନ ଅଛେ, ଦେଖୁନ୍। 3500। 3500। ଏଟା ବି ଦେଖୁନ୍, ବିହାଘରିଆ ସ୍ପେସିଆଲ। ଏଟା ବି ଦେଖୁନ୍, ଆପଣମାନଙ୍କୁ 3500ରେ ମିଲିଯିବା। ଏଟା ବି 3500, ଟେରାକୋଟା ଉପରେ। ଟେରାକୋଟା ଡିଜାଇନ ଦେଖୁନ୍, ମାନେ କଲରଫୁଲ ଟେରାକୋଟା ଡିଜାଇନ, ମଲ୍ଟି କଲରରେ ଟେରାକୋଟା ଡିଜାଇନ ମିଲିଯିବା ଆପଣମାନଙ୍କୁ। 3300। ଏଟା ସେ ପାଟଲି ଶାଢ଼ୀ ନା? ପାଟଲି। ଆଚ୍ଛା, ଦେଖୁନ୍, ପାଟଲି ଶାଢ଼ୀ ଏଟା ଆପଣମାନଙ୍କୁ କେତେ ଏଟା? 3300 ଟଙ୍କା, 33। 3300, ପାଟଲି ଡିଜାଇନ ଆସବା। ସାତମୁହିଁ ଟିକେ ନା ଆସୁଥିଲା, ଦେଖୁନ୍। ଆଚ୍ଛା, ସାତମୁହିଁ ବନ୍ଦ ହେଇଯାଇଥିଲା, ଦେଖବାର୍ କେ ନାଇଁ ମିଲୁଥାଇ। ସେ ଏଇ ଡିଜାଇନ କରିଦେଲା। ହଁ। ଲେକିନ୍ ଏଟା ଆମେ ଜବରଦସ୍ତି ତାକେ ବୁନେଇ କଲି, ଫେର୍ ବୁନଲା। ଆଚ୍ଛା, ଦେଖୁନ୍। 3300। 3300। ସାତମୁହିଁ ବି 3300, ପାଟଲି ବି 3300। ଏଟା ତ ବିଲେଇ ଶାଢ଼ୀ ଦେଖିଛନ୍ ଆପଣମାନେ, ଆଭେଲେବଲ୍ ଅଛେ ଇହାଦେ। ବିଲେଇ ଶାଢ଼ୀ ଆଭେଲେବଲ୍ ଅଛେ। ଦେଖୁନ୍, ସବୁ କଲର ଆଭେଲେବଲ୍ ଅଛେ। ପାଞ୍ଚଟା ଛଅଟା କଲର ଆଭେଲେବଲ୍ ଅଛେ, ଆପଣମାନେ ନେଇପାରବେ। ସାତ ପିସ୍ ଅଛେ ବିଲେଇ ଶାଢ଼ୀ, ଦେଖୁନ୍। ବିଲେଇ ଶାଢ଼ୀ କେତେ ଅଛେ ଦେଖୁନ୍। ସାତ ପିସ୍ ବିଲେଇ ଶାଢ଼ୀ, ସାତ ପିସ୍ ଆଭେଲେବଲ୍ ଅଛେ, ଆପଣମାନେ ନେଇପାରବେ। ଏଟା ଗୋଟେ ବିନ୍ ଧଡ଼ିରେ କରିଛୁ, 3100 ଟଙ୍କା। ବିନା ଧଡ଼ିରେ ନେ? ବିନା ଧଡ଼ିରେ କରିଛୁ। ଆଚ୍ଛା, ଏଟା ଧଡ଼ି ବାଲା ଦେଖିଥିଲେ, ଏଟା ଦେଖୁନ୍ ବିନା ଧଡ଼ିରେ ଅଛେ, 3100 ଟଙ୍କା ପଡ଼ବା। 3100 ଟଙ୍କା। ଏଟା ବି ଦେଖୁନ୍ ବିନା ଧଡ଼ିରେ, ଏଟା ବି 3100? 3100। ଏଟା ଦେଖୁନ୍, ଏଟା ବି ଶଙ୍ଖ ଶାଢ଼ୀ 3100ରେ ମିଲିଯିବା ଆପଣମାନଙ୍କୁ। ଏଟା ଗୋଟେ 2800ରେ। ଦେଖୁନ୍, ଏଟା ଆପଣମାନଙ୍କୁ 2800ରେ ମିଲିଯିବା। 2800ରେ। ଏଟା ଗୋଟେ 3000ରେ। ଦେଖୁନ୍, 3000ରେ ଦେଖୁନ୍, କଲର କେନ୍ତା ବଢ଼ିଆ ଅଛେ, ଶାଢ଼ୀ ବି ବଢ଼ିଆ ଅଛେ, କଲର କମ୍ବିନେସନ ବି ବଢ଼ିଆ ଅଛେ, କପଡ଼ା ବି ପୁରା ଫାଇନ୍ ଆସୁଛେ। ଏଟା ଗୋଟେ 2800 ଟଙ୍କା। 2800 ଟଙ୍କାରେ ବ୍ଲାଉଜ ପିସ୍ ସାଙ୍ଗେ। Blouse piece. ଥାନ୍ ଡିଜାଇନ ହେ, ସେଥିଲାଗି ବ୍ଲାଉଜ ପିସ୍ ଅଛେ। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଶାଢ଼ୀଟା। ଏଟା ତ ବମକେଇ ଦେଖିଛନ୍। ବମକେଇ ଶାଢ଼ୀ ଦେଖିଛନ୍ ଆପଣମାନେ, ହଁ। ବିହାଘର ଆସୁଛେ ତ ନେଇ ପାରବେ। ଯୋଡ଼େ କଲର ଆଭେଲେବଲ୍ ଅଛେ ଏତାର। ହଁ, କେତେ ଆସବା ଏଟା? ଏଟା 2800 ଟଙ୍କା ପଡ଼ବା। 2800 ଟଙ୍କାରେ ଦେଖୁନ୍, ବହୁତ ଯୋଡ଼େ କଲର ଆଭେଲେବଲ୍ ଅଛେ। ଆଟକୁଠି ବି ଆଭେଲେବଲ୍ ଅଛେ, ସବୁ କଲର ଅଛେ। ଆଟକୁଠିର ସବୁ କଲର? ହଁ, ସବୁ କଲର ଅଛେ। ଦେଖୁନ୍ କେତେଟା। ଦେଖୁନ୍, ଆଟକୁଠିର ସବୁ କଲର ଆଭେଲେବଲ୍ ଅଛେ। ଦେଖୁନ୍। ଅରେଞ୍ଜ ବି ଅଛେ। ଅରେଞ୍ଜ ବି ଅଛେ, ଅରେଞ୍ଜ ବ୍ଲାକ୍ ବି ଅଛେ। ସବୁ ଧଡ଼ି ସପ୍ଟାରେ। ହଁ, ସବୁ ଧଡ଼ି ସପ୍ଟା? ସବୁ ଧଡ଼ି ସପ୍ଟା। ଆଚ୍ଛା, ସବୁ ଧଡ଼ି ସପ୍ଟାରେ ପାଇଯିବେ ଆପଣମାନେ। 3800। 3800 ନାଇଁ? ଆଟକୁଠି ଡିଜାଇନ ଆପଣମାନେ ଦେଖିଛନ୍। ଦେଖିଛନ୍, ହେଥିର୍ ନାଇଁ ଦେଖାବାର ଖୁଲିକରି। ତ ନେଇ ପାରବେ ଆପଣମାନେ, ସବୁ କଲର ଆଭେଲେବଲ୍ ଅଛେ, ଫଟୋ ମିଲିଯିବା ସବୁ ଶାଢ଼ୀର। ଯଦି ଆପଣମାନେ ଯଦି କହେବେ ଅରେଞ୍ଜର ଆଟକୁଠିର ଫଟୋ ଦଉନ୍ କହେଲେ ମିଲିଯିବା। ମିଲିଯିବା। ତାର ସାଙ୍ଗେ ସାଙ୍ଗେ ଆହୁରି ବି ଶାଢ଼ୀ ମାନଙ୍କର ଫଟୋ ମାନେ ବି ପଠେଇ ପାରବେ ଆପଣମାନଙ୍କର ନିକେ। ଏ ସବୁ ଶାଢ଼ୀ ଦେଖେଇଛୁ, ନାଇଁ ଦେଖାବାର ହେଥିର୍ ଲାଗି। 5000 ଟଙ୍କା ଗୁଟେ। ଦେଖୁନ୍, ଇଟା ଗୁଟେ ଶାଢ଼ୀ ଦେଖୁନ୍, ମିଲନ କାମ ବି ଅଛେ, ଶଙ୍ଖ ସାଙ୍ଗେ ପଦମଫୁଲ ଡିଜାଇନ, ପତର ଡିଜାଇନରେ ଶଙ୍ଖଟା ହେଇଛେ ଦେଖୁନ୍। ତାର ସାଙ୍ଗେ ସିଂହର ଡିଜାଇନ ଅଛେ, ବର୍ଡର ବି ଦେଖୁନ୍ ବହୁତ ବଢ଼ିଆ ଅଛେ, ବ୍ଲାଉଜ ପିସ୍ ସାଙ୍ଗେ ଆସବା। କେତେ ଆସୁଛେ ଇଟା? 5000। 5000। 5000ରେ ପାଇଯିବେ ଆପଣମାନେ ଶାଢ଼ୀଟା। 4300 ୱିଥ୍ ବ୍ଲାଉଜ ପିସ୍। 4300। 4300? 4300। ଦେଖୁନ୍, ସପ୍ଟାର ମାନେ ଟିକଲି ଟିକଲି ସପ୍ଟା ଡିଜାଇନ ଅଛେ, ଫୁଲ୍ ଡିଜାଇନ ଅଛେ। ତାର ସାଙ୍ଗେ ଦେଖୁନ୍, ବର୍ଡର ଦେଖୁନ୍ କେତେ ବଢ଼ିଆ ମିଲୁଛେ। ଦେଖୁନ୍, ମଠା କଲରରେ ବର୍ଡର ମିଲବା। 4500। ଦେଖୁନ୍, 4500। ବର୍ଡର ଦେଖିଦଉନ୍, 4500 ଟଙ୍କାରେ ପାଇଯିବେ ଆପଣମାନେ। ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ତିନିଟା କଲର ଆଭେଲେବଲ୍ ଅଛେ 4500ରେ। ତିନିଟା କଲର ନେ? ଏକ, ଦୁଇ। ବ୍ଲୁ ବି ଗୁଟେ ଅଛେ। ବ୍ଲୁ ଅଛେ। ଚାରଟା କଲର ଅଛେ। ଚାରଟା କଲର ଆଭେଲେବଲ୍ ଅଛେ। ଦେଖୁନ୍, ସପ୍ଟା ମଡେଲର। ଦେଖୁନ୍, ଆପଣମାନେ ଯେନ୍ଟା ଚାହିଁବେ ନେଇପାରବେ। ନେଇପାରବେ। ଦେଖୁନ୍, ଏକ, ଦୁଇ, ତିନି, ଚାର, ଚାରଟା କଲର ଆଭେଲେବଲ୍ ଅଛେ। ଯେନ୍ଟା ଚାହିଁବେ ନେଇପାରବେ ଆପଣମାନେ। ଦେଖୁନ୍, ପାଖୁ ଦେଖିଦଉନ୍, ଟିକ୍ ଚିହ୍ନା ଦେଇକରି ପଠାଲେ ଫୁଲ୍ ଫଟୋ ମିଲିଯିବା ଆପଣମାନଙ୍କୁ। ମିଲିଯିବା। 4500 ୱିଥ୍ ବ୍ଲାଉଜ ପିସ୍। ମୟୂର ସାଙ୍ଗେ ଏନୁ ଦେଖୁନ୍, ଚକ୍ର ଡିଜାଇନ, ବହୁତ ବଢ଼ିଆ ଡିଜାଇନ ଅଛେ ଦେଖୁନ୍। 4500। ବର୍ଡର ବି ବଢ଼ିଆ ଅଛେ, 4500ରେ ମିଲିଯିବା। ଇଟା ବି ଦେଖୁନ୍, 4500ରେ ପାଇଯାଉଛନ୍ ଆପଣମାନେ। ଦେଖୁନ୍, ସବୁ ନୂଆ ନୂଆ ଡିଜାଇନ, ନୂଆ ନୂଆ କଲର ପାଉଛନ୍ ଆପଣମାନେ। ଦେଖୁନ୍, ବର୍ଡର ସବୁଥିର୍ ସୁପାରୀ ବର୍ଡର ଆସବା। ଇଟା ଗୁଟେ ଦେଖୁନ୍ ବର୍ଡର, ଛୋଟ ଛୋଟ ବର୍ଡର ଅଛେ ଦେଖୁନ୍, ବହୁତ ବଢ଼ିଆ ଅଛେ। ଇଟା କେତେ ଆସୁଛେ? 4500। 4800। 4500। 4500। ଦେଖୁନ୍, 4500ରେ ଦେଖୁନ୍, ବହୁତ ୱିଥ୍ ବ୍ଲାଉଜ ପିସ୍। ହଁ, ଯେତ୍କି ଶାଢ଼ୀ ଦେଖୁଛନ୍, ସବୁଥିରେ ବ୍ଲାଉଜ ପିସ୍ ଆସବା। ଇଟା ଦେଖୁନ୍। 4500। ଟେରାକୋଟାରେ ବାନ୍ଧ ଡିଜାଇନ, ବ୍ଲାଉଜ ପିସ୍। ତାର ସାଙ୍ଗେ ବ୍ଲୁ କଲରରେ ଅଛେ ଚକ୍ର ଡିଜାଇନ, ବ୍ଲାଉଜ ପିସ୍ ସାଙ୍ଗେ ଅଛେ, ବର୍ଡର ଦେଖିଦଉନ୍। ଏଇ 4500। 4500 ଦେଖୁନ୍। Blouse piece. ହାତୀ, ନଲକୁଆ, ଖଜୁର ଗଛ ଡିଜାଇନ ଦେଖୁନ୍ ଶାଢ଼ୀ, ଇଟା ବି ଆପଣମାନଙ୍କୁ 4500ରେ ମିଲିଯିବା, ବ୍ଲାଉଜ ପିସ୍ ସାଙ୍ଗେ ମିଲିଯିବା। ସବୁ ବ୍ଲାଉଜ ପିସ୍ ସାଙ୍ଗେ ଦେଖୁଛନ୍। 4200। 4200 ଦେଖୁନ୍, ବର୍ଡର ଦେଖୁନ୍, ହାତୀମାନଙ୍କର ଡିଜାଇନ, ଦେହ ସାରା ଟେରାକୋଟାର ଫୁଲର ଡିଜାଇନ ସାଙ୍ଗେ ଅଛେ। ଏଟା ଗୋଟେ 4200। ଦେଖୁନ୍, ନୂଆ ଡିଜାଇନଟେ ଅଛେ ଏଇଟା, ତାର ସାଙ୍ଗେ ମିଲୁଛେ ଇନୁ ମାଛ ବର୍ଡର। ଏଟା ଗୋଟେ 4000 ୱିଥ୍ ବ୍ଲାଉଜ ପିସ୍। ଦେହ ସାରା ଗୁଲାପ ଫୁଲ ମିଲବା ଆପଣମାନଙ୍କୁ। ଦେଖୁନ୍, ଗୁଲାପ ଫୁଲର ଡିଜାଇନ, ବହୁତ ବଢ଼ିଆ ଡିଜାଇନ। ଦେଖୁନ୍, ଗୁଲାପ ଫୁଲ ସାଙ୍ଗେ ମିଲି ଯାଉଛେ। ବର୍ଡର ବି ଦେଖୁନ୍ ବଢ଼ିଆ ଅଛେ। ବ୍ଲାଉଜ ପିସ୍ ସାଙ୍ଗେ ପାଉଛନ୍ ଆପଣମାନେ। ଏଟା ଗୋଟେ ବ୍ଲାଉଜ ପିସ୍। ଯେନ୍ ଶାଢ଼ୀ ଭିଡିଓରେ ନାଇଁ ଦେଖି, ସେ ଶାଢ଼ୀ ମାନେ ଦେଖୁଛନ୍ ଆପଣମାନେ, ଦେଖୁନ୍। 4000 ଟଙ୍କା। ଦେଖୁନ୍, 4000 ଟଙ୍କାରେ ଏଇଟା ମିଲବା ଆପଣମାନଙ୍କୁ। ଏଟା ଗୋଟେ 4000। ଆସଲା। ଏଇଟା ଗୋଟେ ଦେଖୁନ୍, ହରିଣ ଶାଢ଼ୀ ନେଇକରି ଆସିଛନ୍। ଦେଖୁନ୍, ହରିଣ ଶାଢ଼ୀ। 4000। ବହୁତ ବଢ଼ିଆ ଅଛେ, 4000ରେ ପାଇଯିବେ ଆପଣମାନେ। ଦେଖୁନ୍, ହରିଣର ଦୁଇଟା କଲର ଆଭେଲେବଲ୍ ଅଛେ, ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ମାଛ ଶାଢ଼ୀ। 4000 ଟଙ୍କା। ଦେଖୁନ୍, ପଦମଫୁଲ ମାଛ ସପ୍ଟା ଡିଜାଇନ। ପୁରା ସଫା କାମ ନା ତ 3500ରେ ବି ମିଲିଯିବା ଇ ମାଛ ଡିଜାଇନ। ଆଚ୍ଛା, ପୁରା ସଫା କାମ, ହଁ। ଏଥିରେ ବ୍ଲାଉଜ ପିସ୍ ଆଉଛେ କି? ହଁ, ବ୍ଲାଉଜ ପିସ୍ ଆଉଛେ। ଇଟା ନାଇଁ, ଏଥିରେ ଆସେ ନା। ଆଚ୍ଛା, ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ, କାଁ କରି ବେଲେ ସପ୍ଟା ଶାଢ଼ୀ ଆଉ ଆପଣମାନେ ଘରକେ ଆସଲେ ବ୍ଲାଉଜ ପିସ୍ 4000 ମିଲିଯିବା। Blouse piece. Blouse piece ସାଙ୍ଗେ ଦେଖୁନ୍, 4000ରେ 3D କାମ। ଦେଖୁନ୍, ତଲେ ଉପରେ ସମାନ କଲର ଅଛେ, ମଝିରେ କଫି କଲର ସାଙ୍ଗେ ଠିକଡ଼ି ଡିଜାଇନ ଅଛେ। 4000, ବ୍ଲାଉଜ ପିସ୍। ଇଟା ବି ଦେଖୁନ୍, 4000ରେ ବ୍ଲାଉଜ ପିସ୍ ସାଙ୍ଗେ ମିଲିଯିବା। ବର୍ଡର ଦେଖୁନ୍, କେତେ ସଫା କାମରେ ବର୍ଡର, ପାଖୁ ଦେଖି ଦଉନ୍ ଆପଣମାନେ। ହଲଦିଆ କଲରରେ ଅଛେ ଦେଖୁନ୍, ମାନେ ଦେହେ ଆଉ ଆଞ୍ଚଲ ପୁରା ମ୍ୟାଚିଂରେ ମିଲୁଛେ। ଦେଖୁନ୍ ଶାଢ଼ୀଟା କେନ୍ତା ବଢ଼ିଆ ଲାଗୁଛେ, ବିହାଘର ଲାଗି ବହୁତ ବଢ଼ିଆ ଅଛେ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। 3800। ମାତ୍ର 3800 ଟଙ୍କା। ଦେଖୁନ୍, ବର୍ଡର ଦେଖୁନ୍। ତାରପରେ ଦେଖୁନ୍, ପଦମ ଫୁଲ ଡିଜାଇନ ଶାଢ଼ୀ ନେଇକରି ଆସଲେ। 3700। 3700 ଟଙ୍କାରେ ପାଉଛନ୍ ଆପଣମାନେ ଏ ଶାଢ଼ୀ। 3700। ଦେଖୁନ୍, ପଦମ ଫୁଲର ଦୁଇଟା କଲର ଆଭେଲେବଲ୍ ଅଛେ, ଆପଣମାନେ ନେଇପାରିବେ। ଇ କଲରଟା ତ ବହୁତ ବଢ଼ିଆ ଲାଗୁଛେ, ଏଇ କଲରଟା। ବ୍ଲାଉଜ ପିସ୍ ବାଲା ଏଇଟା? ସବୁ ବ୍ଲାଉଜ ପିସ୍ ବାଲା ହେ। ହେନ୍ତି କହେବେ ବେଲେ ଦେଖୁନ୍, ଥାନ୍ ଡିଜାଇନ 2500 ଟଙ୍କାରେ ଅଛେ। ନାଇଁ ଦେଖାବାରେ ସାନ୍ ଶାଢ଼ୀ, ଲେକିନ୍ ଗୁଟେ ପିସ୍ ମୁଇଁ ଦେଖଉଛେ, 2500 ଟଙ୍କା। ଦେଖୁନ୍। ଥାନ୍ ଶାଢ଼ୀ। 700, 800, 1000, 1200, 2500 ସବୁ ଶାଢ଼ୀ ପାଇଯିବେ ଇନୁ। ସବୁଟା ମିଲବା। ଦେଖୁନ୍, ସବୁ ଶାଢ଼ୀ ପାଇଯିବେ ଆପଣମାନେ, ଦେଖୁନ୍। ଘରକେ ଭିଜିଟ୍ କରୁନ୍, କେତେ ଶାଢ଼ୀ ଦେଖୁନ୍, ଏତ୍କିରେ ଖୁଲି ତ ନାଇଁ ପାରୁ ଆମେ। ଫାର୍ଷ୍ଟ କ୍ୟାଶ୍ ଅନ୍ ଡେଲିଭରି ନାଇଁନ, ପହଲା ଫୋନପେ କରବେ, ପହଲା ଫଟୋ ହ୍ୱାଟ୍ସଆପ୍‌ରେ ଇଏ କରବେ ଆମକୁ ସ୍କ୍ରିନଶଟ୍ ମାରିକିରି, ତାର ଫୁଲ୍ ଫଟୋ ପାଇବେ। ଫୁଲ୍ ଫଟୋ ପାଇଲା ପରେ ଯଦି ଚଏସ୍ ହେଲା, ଆଡ୍ରେସ୍ ଦେବେ। ଆଡ୍ରେସ୍ ଦେବେ, ତାପରେ ଫୋନପେ କରବେ ପହଲା। ପେମେଣ୍ଟ କରବେ। ପେମେଣ୍ଟ ତାପରେ ପଠା ହେବା। ପଠା ହେବା। କେତେ ଦିନ ଭିତରେ ପହଞ୍ଚିବା ଓଡ଼ିଶା ଭିତରେ? ଓଡ଼ିଶା ଭିତରେ 3 ଦିନ ଭିତରେ ଶାଢ଼ୀ ପାଇବେ। ଆଚ୍ଛା, ଓଡ଼ିଶା ଭିତରେ। ଓଡ଼ିଶା ବାହାରକେ 5-6 ଦିନ। ଲାଗିଯିବା, 6-7 ଦିନ ବି ଲାଗିଯିବା। ଓଡ଼ିଶା ବାହାରକେ 6-7 ଦିନ ଲାଗିଯିବା। 7 ଦିନ ଲାଗିଯିବା। ଆଉ ଯିଏ ବି ଘରକେ ଆସୁଛନ୍, ସମଲେଇ ମନ୍ଦିର ଆସୁନ୍, ଆମକୁ କଲ୍ କରୁନ୍, ଆମେ ନିଜେ ଯାଇକି ରିସିଭ୍ କରମୁ, ଆସବେ ସେମାନେ। ନେଇପାରବେ। ନେଇପାରବେ। ଦେଖୁନ୍। ସବୁ ସୁବିଧା ଅଛେ। ବଡ଼ ଶାଢ଼ୀ ଟିକେ ଦେଖିଦେମା। ତ ଇହାଚିନି ଦେଖମା ଆମେ ବଡ଼ ଶାଢ଼ୀ, ମାନେ ଟିକେ ବିହାଘରିଆ ଭୁଆସେନିଆ ଶାଢ଼ୀ ମାନେ, ଯେନ୍ଟା କି ପାର୍ଟି ୱେୟାରରେ ପିନ୍ଧି ପାରବେ, ଦୁଲହନ ମାନେ ପିନ୍ଧି ପାରବେ, ନୂଆ ନୂଆ ଭୁଆସେନ ମାନେ ପିନ୍ଧି ପାରବେ, ନୂଆ ବିହାଘର ହେବାର ଅଛେ ବେଲେ ବି ପିନ୍ଧି ପାରବେ। ଡବଲ ଧଡ଼ି। ଦେଖୁନ୍, ଡବଲ ଧଡ଼ି। 6300। 6000? 300। ଦେଖୁନ୍। କେନ୍ତି ଲାଗୁଛେ ଦେଖୁନ୍। 6300 ଟଙ୍କାରେ ମିଲବା ଇ ଶାଢ଼ୀ। ଦେଖୁନ୍ ଆପଣମାନଙ୍କୁ, 6300 ଟଙ୍କା ମାତ୍ର। ଇତାର ବହୁତଟେ ଭେରାଇଟି ଆଏସି। କଲର କେତେ ଦେଖୁନ୍, ଇ ସବୁ କଲର ଅଛେ, ଇ ସବୁ ଅଛେ। ତ ଆମେ ଚଏସେବୁଲ୍ ମାନେ ଦେଖେଇ ଦଉଛୁଁ, ବାକିଟା ଆପଣମାନେ ଘରକେ ଆସଲେ ଦେଖି ପାରବେ। ଦେଖୁନ୍, 5900 ଟଙ୍କାରେ ବି ଅଛେ। Double border. Double border. ଦେଖୁନ୍, 5900ରେ ବି ଡବଲ ବର୍ଡର ଅଛେ। ଡବଲ ବର୍ଡର ଅଛେ। ଦେଖେଇଦେମୁ, ସବୁ ଭେରାଇଟି ମିଲସି। ଆପଣମାନେ, ମାନେ ଆପଣମାନଙ୍କର ଜାନବାର୍ ଲାଗି ଆମେ ବତେଇ ଦଉଛୁଁ। 5900ରେ ବି ଆଏବା, 6300ରେ ବି ଆଏବା। ଏ ସବୁ ଫଟୋ ମାଗୁନ୍, ଆମେ ଦେବାର୍ ଲାଗି ଇଏ ଅଛୁଁ। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ଶାଢ଼ୀ। ଦେଖୁନ୍, ବିହାଘର ଲାଗି 6300 ଟଙ୍କା। 6300। କଲର ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ କଲର, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା। ଚକ୍ର ଫୁଲ୍ ଡିଜାଇନ ସାଙ୍ଗେ ଅଛେ। ଦେଖୁନ୍, 6300 ଟଙ୍କା ମାତ୍ର। ସିଂହ, ହାତୀ, ହରିଣ ମାନଙ୍କର ରାମା ଗ୍ରୀନ। ରାମା ଗ୍ରୀନର କେତେଟା ଭେରାଇଟି ଅଛେ? ରାମା ଗ୍ରୀନର ଚାର୍ ପାଞ୍ଚଟା ଭେରାଇଟି ଅଛେ। ଆଚ୍ଛା, ପାଞ୍ଚଟା ଭେରାଇଟି ଅଛେ। ସବୁ ଡିଜାଇନ ଅଲଗା ଅଲଗା ଆସବା, ସବୁ କଲର ଟିକେ ଟିକେ ଅଲଗା ଅଲଗା ଆସବା। ଦେଖୁନ୍, ଆଞ୍ଚଲ ଦେଖି ଦେଖୁନ୍, ବ୍ଲୁ କଲର ଉପରେ ଆସୁଛେ। ତାରପରେ ଦେଖୁନ୍, ଦେହଟା କେତେ ସଫା କାମ ଦେଖୁନ୍। ମାତ୍ର 6300 ଟଙ୍କା। 6300 ଟଙ୍କା। ଚଢ଼େଇ ମାନଙ୍କର ଡିଜାଇନ ଦେଖୁନ୍, ସଫା କାମ ସାଙ୍ଗେ। ବର୍ଡରରେ ଆପଣମାନଙ୍କୁ ହାତୀର ଡିଜାଇନ ମିଲୁଛେ, 6300 ଟଙ୍କା, ବ୍ଲାଉଜ ପିସ୍ ସାଙ୍ଗେ। ଏ ଦେଖୁନ୍, 6200 ଟଙ୍କା ମାତ୍ର। ଦେଖୁନ୍, ଚାର୍ ଧଡ଼ି ଶାଢ଼ୀ ଦେଖୁନ୍, ଟୋଟାଲ ଶାଢ଼ୀ ସବୁ ସାଇନିଂ। ସାଇନିଂ। କଲର କେନ୍ତା ଲାଗୁଛେ ଦେଖୁନ୍। ପୁରା 3D colour. 3D colour. ବହୁତ ବଢ଼ିଆ ଲାଗ୍ବା। ଦୁଇଟା ତିନିଟା କଲର, ମଲ୍ଟି କଲରରେ ଅଛେ ଦେଖୁନ୍। ମାତ୍ର 6200। 6200 ଟଙ୍କାରେ ପାଉଛନ୍ ଆପଣମାନେ। କଲର କେନ୍ତା ଲାଗୁଛେ? ପାଖୁ ଦେଖି ଦଉନ୍ ଆପଣମାନେ। ଏଇଟା ଗୋଟେ ଦେଖୁନ୍, 5800 ଟଙ୍କାରେ। ଦେଖୁନ୍, ବହୁତ ବଢ଼ିଆ ଅଛେ ଶାଢ଼ୀ। କଲର ଦେଖୁନ୍ କେନ୍ତି। ଦେଖୁନ୍, କୋଣାର୍କ ଡିଜାଇନ, ବାନ୍ଧ କାମରେ ଡିଜାଇନ, ବହୁତ ବଢ଼ିଆ ଡିଜାଇନ। ଆଞ୍ଚଲ ତ ପୁରା ଗର୍ଜିଆସ ଆଞ୍ଚଲ ଦେଖୁନ୍, ଲହରିଆ କାମ ହେଇଛେ, କୋଣାର୍କର ଅଧା ଅଧା ଡିଜାଇନ ଅଛେ ଦେଖୁନ୍। ସବୁ କଲର କେନ୍ତି ଲାଗୁଛେ ଦେଖୁନ୍, କେନ୍ତି ଇଏ ଲାଗୁଛେ ସାଇନିଂ। ଏଇଟା କେତେ ଆସୁଛେ? 5800 ଟଙ୍କା। 5800। ଦେଖୁନ୍, ସୁପାରୀ ଫୁଲ୍ ବର୍ଡର। ସୁପାରୀ ଫୁଲ୍ ବର୍ଡର। Shining border. Shining border. ତ ହେନ୍ତା ତ ଶହ ଶହ ଶାଢ଼ୀ ଅଛେ, ଦେଖେଇ ନାଇଁ ହୁଏ। ଦେଖୁନ୍, ଫେର୍ ବି ଯେତ୍କି ଦେଖଉଛୁ ଆମେ, ଯେନ୍ଟା ବି ଭଲସେ ଖୁଲି ନାଇଁ ପାରି, ସେଟା ଆପଣମାନେ ଟିକ୍ ଚିହ୍ନା ଦେଇକରି ପଠାଲେ ଫୁଲ୍ ଫଟୋ ମିଲିଯିବା ଆପଣମାନଙ୍କୁ। ଦେଖୁନ୍, 3D କାମରେ ଡିଜାଇନ, ୟୁନିକ୍ ଶାଢ଼ୀ ଅଛେ ଏଇଟା। ଦେଖୁନ୍, ଡିଜାଇନ ଦେଖୁନ୍, ୟୁନିକ୍ ଡିଜାଇନ ଅଛେ। ବର୍ଡର ବି ସିଙ୍ଗଲ ବର୍ଡରରେ ଅଛେ, ସୁପାରୀ ଫୁଲ୍ ବର୍ଡର। ସବୁଥିରେ ବ୍ଲାଉଜ ପିସ୍ ମିଲିଯିବା। 5800 ଟଙ୍କା। 5800 ଟଙ୍କାରେ ସୁନ୍ଦର ଅଛେ ଶାଢ଼ୀଟା ଆପଣମାନେ, ବହୁତ ସୁନ୍ଦର ଅଛେ ଶାଢ଼ୀଟା, ନେଇପାରବେ ଆପଣମାନେ। ଦେଖୁନ୍, ମିଲନ ଶାଢ଼ୀ ମାନେ ବି ଆମର ପାଖେ ଅଛେ, ଘରକେ ଭିଜିଟ କରୁନ୍ ଘେ। ହଁ, ମିଲନ ଶାଢ଼ୀର ବହୁତଟେ ଭେରାଇଟି ଅଛେ ତାଙ୍କର ପାଖେ। ଦେଖୁନ୍ ଶାଢ଼ୀ। ଦେଖୁନ୍, ମିଲନ ଶାଢ଼ୀ ମାନେ ଦେଖୁନ୍ ଟିକେ, ବହୁତଟେ ଭେରାଇଟି ତାଙ୍କର ପାଖେ ଆଭେଲେବଲ୍ ଅଛେ। ଆଞ୍ଚଲ ସାରା ହରିଣର ଡିଜାଇନ ମିଲିଯିବା, ପୁରା ଦେହ ସାରା ଏନ୍ତା ବହୁତ ସୁନ୍ଦର ଡିଜାଇନ ମିଲୁଛେ ଦେଖୁନ୍। 6500 ଟଙ୍କା। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ, ନାଇଁ? ନାଇଁ। ବ୍ଲାଉଜ ପିସ୍ ନାଇଁ ଆସେ। ଘରକେ ଯଦି ଆସବେ ଆପଣମାନେ, ତାର ମ୍ୟାଚିଂର ବ୍ଲାଉଜ ପିସ୍ ପାଇପାରବେ। ମ୍ୟାଚିଂର ବ୍ଲାଉଜ ପିସ୍ ପାଇପାରବେ, ବାନ୍ଧ ବାଲା ବି ପାଇପାରବେ ଆପଣ। ପାଇପାରବେ। ଲାଇଟ୍ କଲର ଯାହାକେ ଦରକାର, ଲାଇଟ୍ କଲର ମାନେ ବି ଦେଖୁନ୍, 6300ରେ। ଅଫିସିଆଲ ପ୍ୟାଟର୍ନ, ଯେନ୍ ମାନେ ଅଫିସ ପତ୍ରରେ ଜବ୍ କରୁଛନ୍, ଟିକେ ଉଚା ରେଟ୍ର ଶାଢ଼ୀ ପିନ୍ଧବାର୍ କେ ଚାହୁଁଛନ୍ ବେଲେ ଇନୁ ଆସିକରି ନେଇପାରବେ। ଡବଲ ବର୍ଡରରେ ଅଛେ, ଆଉ ଆଞ୍ଚଲ ବି ସାଇନିଂ ଅଛେ, ବର୍ଡର ବି ସାଇନିଂ ଅଛେ, ହରିଣ ମାନଙ୍କର ଡିଜାଇନ ଅଛେ। ରେଟ୍ଟା ଇତାର? ଇଟା 6300। ଆଉ ଗୁଟେ କଥା କହେମି, ଯାର୍ ପାଖେ ପଇସା ସାଙ୍ଗେ ସାଙ୍ଗେ ତ ନାଇଁ ହୁଏ, ହଁ, ମୋବାଇଲରେ ଫଟୋ ଦେବେ, ଫଟୋ ଇଏ ପାଇଯିବେ ତ ପୁରା ଫୁଲ୍ ଫଟୋ। 500 ଟଙ୍କା ଆଡଭାନ୍ସ ଦେଇକରି ବୁକିଂ ବି କରିପାରବେ। ଆଚ୍ଛା। ରଖେଇ ବି ପାରବେ। ରଖେଇ ପାରବେ। 4 ଦିନ, 6 ଦିନ ପରେ। 10 ଦିନ ପରେ ବି ଆମେ ଇଏ କରମୁ, ହଁ, ଟାକି ପାରମୁ, ହଁ, ରଖେଇ ବି ପାରବେ 500 ଟଙ୍କା ଦେଇକରି। ଆଚ୍ଛା, ବହୁତ ବଢ଼ିଆ। 500 ଟଙ୍କା ଦେଇକି। ଏଇଟା ଗୋଟେ ବହୁତ ବଢ଼ିଆ ସୁବିଧା ହେ। ସୁବିଧା ନାଇଁ, ସମସ୍ତଙ୍କର ପାଖେ ତ ପଇସା ସବୁବେଲେ ପଇସା ନାଇଁ ଥାଏ। ନାଇଁ ରହେ ସବୁବେଲେ ପଇସା। ହଁ। ହେଥିଲାଗି 500 ଟଙ୍କା ଦେଇକି ରଖି ବୁକ୍ ବି କରିପାରବେ। ବୁକ୍ କରିପାରବେ। ଆମେ ତାଙ୍କର ଶାଢ଼ୀ ଅଲଗେଇ ଦେମୁ। ଅଲଗା ଅଲଗା ରଖି ଅଲଗା କରିଦେମୁ। କାହିଁକି ଘରକେ କଷ୍ଟମର ଆସୁଛନ୍, ହଁ, ଶହ ଶହ କଷ୍ଟମର ଆସୁଛନ୍। ହଁ। ଇଏ କରି ତ ନାଇଁ ହୁଏ, ମନା କରି ନାଇଁ ହୁଏ। ତ ଶୁନଲେ, ଜାନଲେ, ଆପଣମାନେ ଯଦି କେନ୍ସି ବି ଶାଢ଼ୀ ଯଦି ପସନ୍ଦ, ମନେ କରୁନ୍ ଅଫିସିଆଲ ପ୍ୟାଟର୍ନ ଶାଢ଼ୀଟା ଆପଣମାନଙ୍କୁ ପସନ୍ଦ ଲାଗୁଛେ, ତ ଆପଣମାନେ କାଣା କରବେ, 500 ଟଙ୍କା ଦେଇକରି ବୁକ୍ କରିଦେବେ, 7 ଦିନ, 8 ଦିନ, 10 ଦିନ ପରେ ବି ଫୁଲ୍ ପେମେଣ୍ଟ କରବେ, ଶାଢ଼ୀ ନେଇପାରବେ, କିମ୍ବା ଘରକେ ଆସିକରି ବି ନେଇପାରବେ। ତ ଦେଖୁନ୍, ଇହାଚିନି ଦେଖମା ବଢ଼ିଆ ବଢ଼ିଆ କଲେକ୍ସନ ମାନେ। ଦେଖୁନ୍, ରାମା 8000 ଉପରେ ଥିଲା, 500 ଟଙ୍କା ଲେସ୍ ଅଫର ଚାଲିଛେ। ଏଇଟା 8000 ଉପରେ ଥିଲା, 500 ଲେସ୍। 8200 ଟଙ୍କା ଥିଲା। 8200 ଥିଲା? 8200। କେତେ ଟଙ୍କା ଲେସ୍ ଅଛେ ଦେଖୁନ୍ ଟିକେ କାଟିକରି। 7500 ଟଙ୍କା। ଦେଖୁନ୍, 7500। 7500 ଟଙ୍କା। ତ ଆମେ ଯେନ୍ତା କି ଇଟା ନାଇଁ ଭାବୁନ୍ କି 7500ରୁ କଟବା। ଆମେ ଇଟା 8200 ଥିଲା, କମ୍ ରେଟ୍ ଷ୍ଟିକର ମରା ହେଇଛେ, 700 ଟଙ୍କା କାଟିକି ଷ୍ଟିକର ମରା ହେଇଛେ। ଆଚ୍ଛା, ଦେଖୁନ୍। 7500 ଟଙ୍କା। ଶାଢ଼ୀ ଦେଖୁନ୍ କେନ୍ତି ଲାଗୁଛେ। ଶାଢ଼ୀ ଦେଖୁନ୍, ଏଇ ଯେନ୍ ଡିଜାଇନ ହେଇଛେ କି ଡିଜାଇନ ବି ବହୁତ ବଢ଼ିଆ ହେଇଛେ। 7200, 7700 ଥିଲା। ଦେଖୁନ୍, 7700 ଥିଲା ରେଟ୍ଟା। 500 ଟଙ୍କା ଗୁଟେ ଶାଢ଼ୀ ଡିଫରେନ୍ସ। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ଗର୍ଜିୟସ୍, ବହୁତ ସୁନ୍ଦର ଲାଗବା। ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ଇଟା ଅଛେ କେତେ? 7200। 7200, 8000। ରାମା ଗ୍ରୀନ୍ ଦେଖୁନ୍। ଦେଖୁନ୍, ରାମା ଗ୍ରୀନ୍‌ର ବି ଅଛେ, 6800 ଲେଖା ଅଛେ। କେନ୍ତି ଲାଗୁଛେ ଦେଖୁନ୍। ଦେଖୁନ୍। ପୁରା ଗୁଟେ ପ୍ୟାଟର୍ନର। ଗୁଟେ ପ୍ୟାଟର୍ନର ଅଛେ। ଝି ବହ କରି ଯଦି ଚାର୍ ଜଣ ବି ଅଛନ୍, ଦେଖୁନ୍, ଏକା ସାଙ୍ଗେ ନେଇ ପାରବେ। ଦେଖୁନ୍, ଚାରି କଲର୍ ଆମେ ଚାରଟା କଲର୍ ଅଛେ। ଚାରଟା କଲର୍ ଅଛେ, ଆପଣମାନେ ନେଇ ପାରବେ, ସବୁ ସେମ୍ ଡିଜାଇନରେ ଅଛେ। ତାପରେ ଦେଖମା, ଗର୍ଜିୟସ୍ ଶାଢ଼ୀଟେ ନେଇକରି ଆଇଛନ୍। ଏଟା ଦେଖୁନ୍, ପୁରା ବହୁତ ସୁନ୍ଦର ଲାଗବା। ଦେଖୁନ୍, ନୂଆ କଲର୍ଟେ। ନୂଆ କଲର୍। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ। ଦେଖୁନ୍, ନୂଆ କଲର୍ ଅଛେ। ତ ଇତାର ଲାଗି ସମ୍ବଲପୁରୀ ଶାଢ଼ୀର ଚାହିଦା ହେ। ଆପଣମାନଙ୍କୁ ଦେଖୁନ୍, କଲର୍ ଚେଞ୍ଜ ହଉଛେ। 8000 ଥିଲା। 8000 ଥିଲା ଶାଢ଼ୀ, ଇହାଚିନି 7200ରେ ମିଲବା। ଦେଖୁନ୍। ଏଟା ଗୁଟେ କଟନ ପାଟ ଅଛେ, ଦେଖୁନ୍। କଟନ ପାଟ ଦେଖୁନ୍, ବହୁତ ବଢ଼ିଆ। କଟନ ପାଟର ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଶାଢ଼ୀଟା ଦେଖୁନ୍, ଆଞ୍ଚଲଟା ଦେଖୁନ୍, ଆପଣମାନଙ୍କୁ ଜୀବଜନ୍ତୁର ଆଞ୍ଚଲ ମିଲିଯିବା, ଚଢ଼େଇ ମାନଙ୍କର ଆଞ୍ଚଲ ମିଲିଯିବା, ପୁରା ଦେହଟା ଦେଖିଦଉନ୍। Easy wash. Easy wash. ହଁ, ଡ୍ରାଏ ୱାଶ ନୁହେଁ ସେ, ନିଜେ କାଚି ପାରବେ। ଇଜି ୱାଶ, ଇଜିରେ ୱାଶ କରି ପାରବେ। 9500 ଅଛେ ଖାଲି। 9500। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ଖୁଶ ହେଇଯିବେ ଆଞ୍ଚଲ, ବହୁତ ସୁନ୍ଦର। କାମ ମାନେ ଯେତ୍କି ହେଇଛେ କହେଲେ ନାଇଁ ସରେ। ଶାଢ଼ୀଟା ଦେଖି ନଉନ୍, ପୁରା ବହୁତ ବଢ଼ିଆ ଲାଗବା। ଦେଖୁନ୍, ଏଟା କେତେ ଆସୁଛେ? ମାତ୍ର 7700 ଟଙ୍କା। 7700, ଦେଖୁନ୍। ଏଟା ଗୁଟେ ଦେଖୁନ୍, କେନ୍ତି ଲାଗୁଛେ କଲର୍। ଦେଖୁନ୍, ଡିଜାଇନ ଦେଖୁନ୍। 7800 ଟଙ୍କାରେ କେନ୍ତି ଲାଗୁଛେ। ସବୁ ଏଟା 8000 ଉପରେ ଥିଲା। 8000 ଉପରେ ଥିଲା? 8000 ଉପରେ ଥିଲା ଏଇ ସବୁ। ଦେଖୁନ୍, 7800 ଟଙ୍କା ପଡ଼ବା ଏଟା, ପୁରା କାଟି ବାଛି କରି 7800 ଟଙ୍କା। ସବୁ ସାଇନିଂ କଲର୍। ସାଇନିଂ କଲର୍ ମିଲବା। ଦେଖୁନ୍, କଲର୍ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଲାଗୁଛେ ଦେଖୁନ୍। ଦେଖୁନ୍, ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ଗର୍ଜିୟସ୍ କାମରେ ମିଲିଯିବା। ଦେଖୁନ୍ ଆଞ୍ଚଲଟା। ବ୍ଲାଉଜ ପିସ୍ ବି ପୁରା ସବୁଆଡ଼େ କାମ ଆସବା ଏନ୍ତି। ଦେଖୁନ୍, ବ୍ଲାଉଜ ପିସ୍‌ରେ ବି କାମ ମିଲିଯିବା ଆପଣମାନଙ୍କୁ। ଇତାର ରେଟ୍‌ଟା 7800। 800 ଟଙ୍କା। ରାମା ଗ୍ରୀନ୍‌ରେ ଦେଖୁନ୍, ବ୍ଲୁ କଲର୍ ବର୍ଡର, ବ୍ଲୁ ସାଙ୍ଗେ ଗୋଲ୍ଡେନ୍ କଲର୍ ବର୍ଡର, ଲହରିଆ ସପ୍ତା ଡିଜାଇନ। 9200। 9200। ଏଟାର ମୁହଁରେ ଖୁଶ ହେଇଯିବେ। ଦେଖୁନ୍। ମୁହଁ ଯେନ୍ତି ଦେଇଛେ। ଦେଖୁନ୍, ମୁହଁ ଦେଖୁନ୍, କେନ୍ତା କେତେ ବଢ଼ିଆ କାମ ମିଲୁଛେ ଦେଖୁନ୍। ବହୁତ ସୁନ୍ଦର, କ୍ଲିନ୍ ଆଣ୍ଡ କ୍ଲିୟର କାମ ସାଙ୍ଗେ ମିଲିଯିବା। ବହୁତ ସଫା ଅଛେ ଶାଢ଼ୀଟା। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। କେନ୍ତା ଲାଗୁଛେ ଶାଢ଼ୀ ଦେଖୁନ୍। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ସାଇନିଂ ଆସବା ପୁରା ଶାଢ଼ୀଟା ଦେଖୁନ୍, ପୁରା ସାଇନିଂ ଆସବା। ବହୁତ ସୁନ୍ଦର ଲାଗବା ଶାଢ଼ୀ। ପୁରା ଦେହଟା ଦେଖୁନ୍। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର କଲର୍ ଡିଜାଇନ ସାଙ୍ଗେ ମିଲୁଛେ ଶାଢ଼ୀ। ଦେଖୁନ୍, ଟେରାକୋଟାର ଡିଜାଇନ ଦେଖୁନ୍, ଶାଢ଼ୀ ପିନ୍ଧିଥିବେ ବେଲେ ସେ ମୁଡ଼ୁ ଇ ମୁଡ଼ସା ତକ୍ ଟେରାକୋଟା ଡିଜାଇନ ଅଛେ। ତାର ସାଙ୍ଗେ ଦେଖୁନ୍, ଇନୁ ଆପଣମାନଙ୍କୁ ପୁରା ମୟୂର ଡିଜାଇନ ମିଲି ଯାଉଛେ। ଦେଖୁନ୍, ଉପରେ ଲହରିଆ ସପ୍ତା, ତଲେ ଦେଖୁନ୍ ଲହରିଆ ବାନ୍ଧ ସପ୍ତା, ଉପରେ ତଲେ ଲହରିଆ ସପ୍ତା, ସପ୍ତାରେ ସପ୍ତା ଡିଜାଇନ ଦେଖୁନ୍। ଆଞ୍ଚଲଟା ଆଉଥରେ ଦେଖିଦେମା। ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଆଞ୍ଚଲ, ବହୁତ ବଢ଼ିଆ ଅଛେ, ଖୁଶ ହେଇଯିବେ ଆପଣମାନେ। ତ ଯିମା ନେକ୍ସଟ କଲେକ୍ସନ। ଦେଖୁନ୍, ପୁରା ପାଟ ଟାଇପ୍‌ର ଲାଗବା, ପାର୍ଟି ୱେୟାର ଦେଖୁନ୍, ପିନ୍ଧବାର୍ ଲାଗି ବଢ଼ିଆ ରହେବା। କୁଠି ସପ୍ତା ଡିଜାଇନ ଅଛେ, ଡବଲ ବର୍ଡର ଅଛେ, ଫେରାର ଡିଜାଇନ ପାଉଛନ୍। ଏ ସବୁ ମୁହଁ ଗର୍ଜିୟସ୍ ଆସବା। ଦେଖୁନ୍, ସବୁଥିର ମୁହଁ ସବ୍ କଣ୍ଟ୍ରାଷ୍ଟରେ। ଲାଲ ଶାଗୁଆ ପିନ୍ଧି ସାଇଲେ ନ ଧଡ଼ି ମାନେ, ଇହାଦେ ବ୍ଲୁ ଧଡ଼ି କେନ୍ତି ଗର୍ଜିୟସ୍ ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ ଦେଖୁନ୍। 6200। ଏ ସବୁ ଶାଢ଼ୀ ଖୁଲିକି ପାଇଯିବେ ଦେଖବେ ବୋଲେ କେନ୍ତି ଲାଗବା ଶାଢ଼ୀ ଦେଖୁନ୍। ଖୁଲିକରି ଦେଖୁନ୍ କେନ୍ତା ଲାଗବା। କେନ୍ତି ଶାଢ଼ୀ ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ଆସୁଛେ ଦେଖୁନ୍। ଆଞ୍ଚଲ ବି ବହୁତ କାମରେ ମିଲି ଯାଉଛେ ପୁରା। ବ୍ଲାଉଜ ପିସ୍ ସାଙ୍ଗେ 6200ରେ ପାଇଯିବେ ଆପଣମାନେ। ଇ ଭିଡ଼ିଓଟା ଇ ଶାଢ଼ୀ ଦେଖିକରି ଆମେ ଏଣ୍ଡ କର୍ମା। ଦେଖୁନ୍, କେନ୍ତା ବଢ଼ିଆ ଅଛେ ଦେଖୁନ୍, କଲର୍ କମ୍ବିନେସନ୍ ଦେଖୁନ୍, ଛଅ ଧଡ଼ିରେ ଶାଢ଼ୀ ମିଲିଯିବା ଆପଣମାନଙ୍କୁ। ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର। 8.5ର ଶାଢ଼ୀ ଏ। 8500ର ଶାଢ଼ୀ। 8500ର ଶାଢ଼ୀ ଏ। ଲେକିନ୍ ପୁରା କାଟି କୁଟା କରି ଆମେ 6500 ଟଙ୍କା ଖାଲି। କେନ୍ତି ଲାଗୁଛେ ଶାଢ଼ୀ ଦେଖୁନ୍। 8500ର ଶାଢ଼ୀ ଦେଖୁନ୍, କାଟି ବାଛି କରି ଆପଣମାନଙ୍କୁ 6500 ଟଙ୍କା। 500 ଟଙ୍କା ପଡ଼ବା ଏଇ ଶାଢ଼ୀଟା ଆପଣମାନଙ୍କୁ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଗୁଟେ ରିକ୍ୱେଷ୍ଟ ଏ। ହଁ। ସମଲେଇ ମନ୍ଦିର ଆସୁନ୍, କଲ୍ କରୁନ୍, ଆମେ ଉଠାମୁ, ସବୁବେଲେ ଉଠାମୁ। ଆଉ ସକାଲର 8ରୁ ରାତି 8 ବଜେ ତକ୍ ଆସୁନ୍, ତାର୍ ପରେ ଟିକେ ନାଇଁ ଆସୁନ୍। ବହୁତ ବଢ଼ିଆ। ତ ଆପଣମାନେ ତ ଦେଖଲେ ଆଜି ଭବାନୀ ମେହେରଙ୍କର ଶାଢ଼ୀ କଲେକ୍ସନ୍ ମାନେ। ଦେଖୁନ୍, କେତେ ବତ୍ରେ ଶାଢ଼ୀ ତ ଦେଖଲେ, ସବୁ ତ ଖୁଲିକରି ଆମେ ଦେଖେଇ ନାଇଁ ପାରୁ, ସେତାର ଲାଗି କିଛିଟା ଦେଖେଇଦେଲୁ। ଫେର୍ ନେକ୍ସଟ ଭିଡ଼ିଓରେ ଆମେ କିଛିଟା ଶାଢ଼ୀ କଭର କରମୁ। ଆଉ ଭାଇ ଯେନ୍ତା କି କହେଲେ କି ଆପଣମାନଙ୍କୁ ରିକ୍ୱେଷ୍ଟ କଲେ କି ସକାଲର 8ନୁ ସନ୍ଧ୍ୟା 8 ତକ୍ ଆସୁନ୍, ଆଉ ସମ୍ବଲପୁରର ସମଲେଇ ମନ୍ଦିରକେ ଯଦି ଆସୁଛନ୍ ତ ଫୋନ୍ କରୁନ୍। ଆଉ ଯଦି କାହାରି ହ୍ୱାଟ୍ସଆପ୍‌ରେ ଯଦି ଇଏ କରୁଛନ୍, ମେସେଜ୍ କରୁଛନ୍, ରିପ୍ଲାଏ ଦେଇ ଯଦି ନାଇଁ ପାରୁ, ଆମେ ରାତିର 8 ବଜେ ପରେ ସିଓର ରିପ୍ଲାଏ ଦେମୁ। ତ ଆଜିର ଭିଡ଼ିଓଟା ଆମେ ଇନୁ ଏଣ୍ଡ କରୁଛୁଁ, ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। Thanks for watching. ଜୟ ମା ସମଲେଇ।